ହାଇ ଫ୍ରେଣ୍ଡସ୍, ନମସ୍କାର। Welcome back to my channel Anamasti Sambalpuri ବ୍ଲଗିଂକେ। ଆଉ ଏଟା ଦେଖୁନ୍, ମୁଇଁ ଏଟା ତରକାରୀର ଲାଗି କାଟିଛେଁ, ତାପରେ ଏଟା ପାପଡ଼ ଛାନି ଦେଉଛେଁ ଆଉ ଭାତ ବି ଗାଲି ଦେଲିନ। ତ ଚାଲୁନ୍, ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କର। ହାଇ ଫ୍ରେଣ୍ଡସ୍, ତ ଦେଖୁନ୍, ଏବେ ଆସିଛେଁ ମୁଇଁ ମୋର୍ କିଚେନ୍କେ ଆଉ କିଚେନ୍ରେ ସବୁ କରିଦେଇଛେଁ। ଆଉ ଆଜି ଆସୁଛନ୍ ମୋର୍ ମା ଆଉ ବାପା। ତ କାଲିଠୁ ସେ ଆସିଛନ୍, ଝାରସୁଗୁଡ଼ାରେ ଗୁଟେ ଦିନ ରହିଛନ୍ ସେ ମାଉସୀ ଝି ତାଙ୍କର୍ ଘରେ। ଆଉ ଆଜି ଆମର୍ ଇନକେ ଆସୁଛନ୍। ତ ଭାତ ଦାଇଲ ହେଇକି ମୁଇଁ ପାପଡ଼ ଛାନିଛେଁ ଜଷ୍ଟ, ତରକାରୀ ଟିକେ ବନାମି, ନୁହେଁ ବନାବାର୍ ତ ଆଉ ଗୁଟେ କାଣା ଟିକେ କରମି। ତ ଠିକ୍ ଅଛେ, ଚାଲୁନ୍ ଆପଣମାନେ, ମତେ ଟିକେ ଜଲ୍ଦି ଜଲ୍ଦି କରବାର୍ କେ ଅଛେ, ଟାଇମ୍ ବି ହେଇଗଲାନ। ଆସୁଥିବେ ସେ, ତାକର୍ ଆସବାର୍ ବି ଟାଇମ୍ ହେଇଗଲାନ। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଏବେ ଟାଇମ୍ ହେଲାନ 6:30, ଆଉ ମୁଇଁ ରାନ୍ଧବାର୍ ଫେର୍ ଷ୍ଟାର୍ଟ କରିଦେଲିନ। ଏଇଟା ଦେଖୁନ୍, ଆନା ଦେଖୁଛେ କାର୍ଟୁନ୍, ବାପା କାର୍ଟୁନ୍ କଥା ଲାଗୁଛନ୍। ଆଉ ମୋର୍ ମା ବାହାରେ ବସିଛେ, ଆଉ ମୁଇଁ ଭଏସ୍ ଓଭର୍ ଦେଲା ବେଲେ ଏଇଟା ବାହାରେ ଅଛେଁ ତ ଘଣ୍ଟିର ଆବାଜ ଶୁଭୁଛେ। ହାଇ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଭାତ ଗୁଡ଼ା ତ ବସେଇ ଦେଇଛେଁ। ଆଉ ଗୁଟେ ସାଇଡ୍ ମୋର୍ ଏଟା ଭଜା ହେଇଗଲାନ, ଦାଇଲ ବି ହେଇଗଲାନ, ଆଉ ଟିକେ କାଣା କରମି। ତାପରେ ମୋର୍ ମା ଆନି ଦେଇଛେ ଲଡୁ, ଏଟା ଏଥିରେ ଅଧା ରଖିଛେଁ, ଆଉ ଗୁଟେ କେନ୍ଥିରେ ଭରିଛେଁ ଆମେ। ଦେଖୁନ୍, ଗାଁରୁ ଆସିଛେ, ଏଥିରେ ଅଧା ଭରିଛେଁ। ଆଉ ମିଠାରେ ଆସିଛେ ଛେନା ପୋଡ଼, ସୋ ଟେଷ୍ଟି। ଆଉ ଆସିଛେ ଆପଲ, ବହୁତ ସାରା ଆସିଛେ। ଦେଖୁନ୍ ମିଠା, ଆମେ ଖାଇ ସାରିଲୁନୁ, ଆଉ ଏତେ ବଞ୍ଚିଛେ। ରାତି ତକ୍ ହେଲାନ ନା, ଆମର 4 ବଜେ ନାସ୍ତା ଥିଲା। ଆଉ ଏଇ ଆପଲ ବି ଆସିଛେ। ଆଉ କାଣା କାଣା ଆସିଛେ, ମୁଇଁ ନାଇଁ ଦେଖା ପାରୁଛେ, କେନ ଅଛେ ସେଟା ମାନେ। ଆଉ ବି ବହୁତ ସାରା ଆସିଛେ, ଯେନ୍ଟା ମାନେ ମୁଇଁ ରଖିଛେ, ହେଟା ଦେଖେଇ ଦଉଛେ। ଏଇ ବ୍ୟାଗରେ ଏଟା ଅଧା ରଖଲାନ ମୋର୍ ମା କେନ୍ କେନ୍। ଆଉ ବି ଆସିଛେ। ତ ଏସବୁ ଆସିଛେ ଆମର୍ ଗାଁରୁ। ଆକ୍ଚୁଆଲି ଏଟା ଦୁଇ ଭାଗ ହେଇଛେ, ଭାଗେ ସେ ଝାରସୁଗୁଡ଼ାନୁ ମାନେ କାଲଠୁ ଆସିଛନ୍, ଝାରସୁଗୁଡ଼ାରେ ରହିଥିଲେ, ସେନୁ ବି କିଛି କିଛି ରଖିଥିଲେ, ଆଉ ଇନକେ ଅଧା ଆନିଥିଲେ, ହେନ୍ତା କରି ଆନିଥିଲେ। ତ ଭାତଟା ମୋର୍ ହେଇ ଆସଲାନ। ବାପା 4 ବଜେ ଆସି, ଡର ଲାଗି କିଛି ନା ଖାନ୍, ସେଥିର୍ ଲାଗି ମୁଇଁ ଜଲ୍ଦି ଟିକେ ଭାତ ରାନ୍ଧୁଛେଁ। ସେ ରୁଟି ବି ଖାଏସନ୍, ଲେକିନ୍ ମୁଇଁ ଭାତ ବନେଇ ଦଉଛେଁ ସମସ୍ତେ ଖାଇମୁ ବୋଲି। କିନ୍ତୁ ତା ବାପାକେ ତାହାକୁ ଦେମି ରୁଟି, ସେ ଭାତ ଟିକେ ଏତେ ପସନ୍ଦ ନାଇଁ କରନ୍, ତ କାହା ଲାଗି ରୁଟି ଦୁଇଟା ବନେଇ ନାଇଁ ଦେମି। ହେନ୍ତା ତ ଖାଇଦିଅ ବେଲେ ଖାଇଦେସନ୍, କିଛି ନାଇଁ। ତ ରୁଟି ଦୁଇ ତିନିଟା ବନେଇ ଦେବା ଲାଗି କେତେ ଟାଇମ୍ ଲାଗୁଛେ? ତ ରୁଟି ତାହାକୁ ବନେଇଦେମି, ସେ ରୁଟି ଖାଇଦେବେ। ଆଉ ଆମେ ଖାଇମୁ ସମସ୍ତେ ଭାତ। ମୁଇଁ ଆକ୍ଚୁଆଲି ମୋର୍ ବତର୍ ଏଇଟା କରୁଛେଁ ଭାତ। ଏକଲା ଟିକେ ଏଇଟା କରବାର୍ ଲାଗି ଭଲ୍ ନାଇଁ ଲାଗେ, ଆନା ସାଙ୍ଗେ ବେଲେ ମାନେ ଆସିଛନ୍ ତ ଭାତ ରାନ୍ଧମି କହିକିନା ଭାତ ରାନ୍ଧୁଛେଁ। ତ ଆସିଲେ କି ମୁଇଁ ଦେଖି ନାଇଁ ପାରିଲି ଭିଡ଼ିଓଟା, ନାଇଁ ବନେଇ ପାରିଲି। ତ ଠିକ୍ ଅଛି, ଆଗକେ ଦେଖାମି ଯଦି ଦେଖେଇ ହଉଛେ ବେଲେ। ଗୋଟେ ଇଣ୍ଟରେଷ୍ଟିଂ ଜିନିଷଟେ ଦେଖାମି ମୁଇଁ ଆପଣମାନଙ୍କୁ, ଦେଖୁନ୍। ମୋର୍ ମା ଏଟା ଆନି ଦେଇଛେ, ସେ ନିଜେ ବନାସି ଏଇଟା। ଆଉ ଏଥିରେ ମୁଢ଼ି ଖାମୁ, ମୁଢ଼ି ପାକ୍ କରମୁ। ଆଉ ଏଇଟା ଆନାର ପଡ଼ିଗଲା। ଏଇଟା ଆନାର ଲାଗି କୁନୁଟା। ତ ମୋର୍ ମା ଏଟା ନିଜେ ବନାସି, ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ବହୁତ ସୁନ୍ଦର ଦିଶୁଥିସି ପୁରା। ଦେଖୁନ୍, ବ୍ୟାକ୍ କ୍ୟାମେରା କରିକି ଦେଖଉଛେଁ କେନ୍ତା ଦିଶୁଛେ। ଦେଖୁନ୍। ଏଥିରେ ମୁଢ଼ି ଖାଇ ପାରବେ, କିଛି ବି ରଖିପାରବେ। ତାପରେ ଶୁଖାଟା ରଖିପାରବେ, ଶୁଖା ଆଇଟମ୍ ଯାହା ବି ହବା। ଆଉ ନାହେଲେ ଏଟା କଣା କଣା ଗଲିଯିବା, କିଛି ଲିକ୍ୱିଡ ବାଲା ଯାହା ବି ରଖିଲେ ଏଟା ଗଲିଯିବା ଝୋଲ ଝୋଲାଟେ। ଏଇଟା ଦେଖୁନ୍, ଆନା ଦେଖୁଛେ କାର୍ଟୁନ୍, ମୋର୍ ମା ବସିଛେ, ଆଉ ବାପା ଶୁଇଛନ୍, ଫୋନ୍ ଦେଖୁଛନ୍, ଫୋନ୍ ମଜା ଟିଭି ଦେଖୁଛନ୍, ଆଉ ଖାଉଛନ୍ ତାର୍ ବାପା, ମୋର୍ ମା ଆର୍ ମୁଇଁ ଅଛୁଁ ତାର୍ ଖାଇବାର୍ ଲାଗି, ଆମେ ବି ଯାଉଛୁଁ ଖାଏମୁ। ଆମର୍ ଚାଲିଛେ ଖାନା, ଖାଉଛୁଁ, ମାନେ ସମସ୍ତେ ଖାଇସାଇଲେନ, ଗୁଟ୍ ଗୁଟ୍ କରି, ଗୁଟ୍ ଗୁଟ୍ କରି ଆମେ ଖାଉଛୁଁ, ମୋର୍ ମା ମୁଇଁ। 9:30 ହେଇଛେ, ମୋର୍ ମା ଟିକେ ଭୋକ୍ ନାଇଁ କରବାର୍ ବୋଲୁଥିଲା, ନାଇଁ ତ ଆମେ ବି ଖାଇ ନେଇଥିଲୁ। ଏବେ ଖାଉଛୁଁ ଜଷ୍ଟ। ମୋର୍ ମା ଆରମ୍ଭ କଲାନ, ମୁଇଁ ନାଇଁ କରବାର୍ ତେ। ଆଉ ଆଇରର୍ ବ୍ଲଗ୍ଟା ବହୁତ ଛୋଟିଆଟେ, ତ ଇନୁ ଏଣ୍ଡ କରୁଛେଁ। ରହିଲି, ଆଉ ଗୁଟେ ନେକ୍ସଟ ବ୍ଲଗ୍ ଆପଣମାନଙ୍କର ସାଙ୍ଗେ ଫେର୍ ଆସୁଛେଁ।